ମନେ ଥିଲୁ। କାଇ ଚାବି ଦେବ ରେ ଭୁଷୁଡ଼ି? ପତର ନେ କେନେ କାଇ ଢୁକି ପାରବା ନା? ହଇ, ହଇ, ଠିକ୍, ଠିକ୍ ବୁଦ୍ଧି ଅଛି। ଯେ ଶୁନ୍ ତ, ତାର କନିଆ ଏନ୍ତା କାନ୍ଦୁଛେ, ସେ ପଡ଼ି ହେଲା ଆର୍ କନିଆ ଆଇଛେ। କାନ୍ଦଲା ଯେ, କାନ୍ଦଲା ଯେ, ଉଣ୍ଡି ଉଣ୍ଡି ଦେଖି ଦେଖି ମତେ ଦେଖଲା ବେଲେ ତା ସେ ପାଇ ପାଖି କାନ୍ଦି ବସଲା। ଦେଖଲା, ଦେଖଲା ନି ବେଲେ ଦମା। ଆଗୋ ଦେବୀ, କାଁ କାଁଟା ଲାଗ୍ବା ଯେ? କାଁ କାଁଟା ଲାଗ୍ବା ଯେ? ତମର ଶାଢ଼ୀ ତ। ରବିଆ ଖିଆ ଶାଢ଼ୀ ହେଲେ ନି ଚଲେ? ରବିଆ ରେ। ଏନ୍ତା ପୁରା ଲାଲ ଦିଶୁଥିବା ଝପକୁ ମକୁ। ହଇ, ହଇ। ହଁ ଦେବୀ, ଆଉ? ଇନେ ତ କେହି ଆଜ୍ ଶୁଇନି, କିଏ ସପନ ଦେଖିଛ? ହଁ, ଦେ, ଇଦି ଦେଖିଛନ୍ ସପନ। ହେବା? କେନ୍ତାଟା ମୋର୍, ହଁ? ଓ, ଦର୍ପଣ ବୋଲଛୁ କି ନି ରେ, ସପନ ବୋଲଛୁ ବୋଲେ। ହଁ, ଦେବୀ, ଆଉ କାଁଟା? ତାର କନିଆ ହେଲେ ଚଲବା? ମୋର୍ ତ ନି ନା, ପଲେଇଛେ କୁନୁଆ। ଆଉ? ଓ, କନିଆ। ଆଉ? ବୟା ଜକର ନି ନା ରେ, ସବୁ ନୁକ ବେରା। ଇଏ ଥିଲା ଯେ ବଲ୍ ହେଲାନ। କାଁ କେନୁ ଆନବି? ନି ହେଲେ ଏଟା ନି ଚଲେ ବେ। ଯେନ୍ତାଟା। ଓ, କଜ। ବୟା ଜକଲ ବୁସି ବୋଲେ ବୁଝବୁ। ଓ, ଦେବୀ। କିଏ ଯିବା କେନ୍ତା ସର୍ଦ୍ଦାପଲ୍ଲୀ ଗଲେ ତ ହମ। କେନ୍ତାଟା ମୋର୍ ହେ? ଓ, ଅଟକେ ଲମ୍ବା କରବୁ, ଟାଇସି। ଟାଇସର ବୋଲଛୁ। ଆଉ? ଚାଉଲ କୁଟେ, ହଁ। ହଁ, କୁଟେ ବୋଲେ କଣେ? ହଁ, ଆଉ? ଅଣା ନି ଥିଲା ବୁକା କେନ୍ ପାଇବି ରେ? ଖସି। ମୁଇଁ ବୁକା ବୋଇଲେ ହେନ୍ତା କହୁଛୁ। ଦେବୀ, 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 ହେଲେ ବଚେଇ ଦେବୁ ତ? ଏ ଦୁନିଆ କହୁଛେ ଟାଇମ୍ ଗଲାନ ବୋଲେ, ସକାଲ ପାଇବା ତୋର ଏଇଟା ବଚେଇ ବୁଚା କରି ପଲା ବୋଲଛେ, ଜଲଦି। ବଚେଇ ଦେମା? ଚଲ ବଚେଇ ଦଉଁ। ଆଚ୍ଛା, ବଚେଇ ଦଉଁ ରେ, ଦେବୁ ନେମା? ମୁଇଁ କେନେ ଠକି ରେ ମୋର୍ ବହେନ୍ କେ, କେବେ ନି ଠକେ କାଜି। କାହିଁ ଗଲୁ ରେ? ଆରେ କାହିଁ ଯାଇଛୁ? କାଁଟା ଖୋଜି ଯାଇଛୁ?